Hello everyone, welcome to our Brahmastra batch. ଆଜି ଠାନୁ ଆପଣମାନଙ୍କର ବ୍ରହ୍ମାସ୍ତ୍ର ବ୍ୟାଚ୍ଟା ଷ୍ଟାର୍ଟ ହେଲା। ଆଜି ଠାନୁ ଆପଣମାନକେ ଡେଲି ରେଗୁଲାର କ୍ଲାସ୍ ମାନେ ମିଲତେ ଯିବା। ତ ପହଲା ଆମେ ମ୍ୟାଥ୍ ସବଜେକ୍ଟକେ ଆରମ୍ଭ କର୍ମା, ତାପରେ ରିଜନିଂ। ତ ମ୍ୟାଥ୍‌ର ପହଲା ଟପିକ୍ ଆମେ ଆରମ୍ଭ କର୍ମା, ଯେନ୍ଟା କି ହଉଛେ ପରସେଣ୍ଟେଜ। ଦେଖୁନ୍, ପରସେଣ୍ଟେଜଟା ପୁରା ମ୍ୟାଥ୍‌ର ଜାନ୍ ଏ। ପରସେଣ୍ଟେଜକେ ଯଦି ଆପଣମାନେ ଭଲସେ ବୁଝିଗଲେ, ତ ପ୍ରଫିଟ୍ ଆଣ୍ଡ ଲସ୍, SI, CI, ଯାହା ବି ରେସିଓ ଆଣ୍ଡ ପ୍ରପୋର୍ସନ୍ ଯାହା ବି ଅଛେ, ବହୁତ ଆସାନ ହେଇଯାଏସି। ପରସେଣ୍ଟେଜଟା ପୁରା ଜାନ୍ ଏ ମ୍ୟାଥ୍‌ର। ତ ଚାଲୁନ୍ ଆମେ ପରସେଣ୍ଟେଜ ଷ୍ଟାର୍ଟ କର୍ମା। ଦେଖୁନ୍, ପରସେଣ୍ଟେଜ କେନ୍ତା ବନିଛି? ପରସେଣ୍ଟ, ପରସେଣ୍ଟେଜ କେନ୍ତା ବନିଛେ? ପରସେଣ୍ଟରୁ। ପର ବେଲେ କାଣା? Out of. ପର ବେଲେ କାଣା? Out of. Saint ବେଲେ ହଉଛେ ସେଞ୍ଚୁରୀ, ଆଉ ସେଞ୍ଚୁରୀ ବେଲେ 100 କହେସନ୍। ତାର ଅର୍ଥ ଆଉଟ ଅଫ୍ 100 ବେଲେ 100ର ତୁଳନାରେ ଯାହା ବି ଆସବା, ସେଟାକେ କହେମା ଆମେ ପରସେଣ୍ଟ। ତ ମୁଇଁ ଯଦି କହେନି, ଆପଣମାନକେ ଗୁଟେ ଉଦାହରଣଟେ ଦେନି, 20% ବେନି, ମୁଇଁ କାଣା କହେନି? 20%। ତ 20କେ କେନ୍ତା ଲେଖବେ? 20 ଲେଖବେ, ଆଉ ପରସେଣ୍ଟେଜର ଲାଗି 100। ତ 100ର ତୁଳନାରେ 20 କେତେ ପରସେଣ୍ଟ ଏ? 20% ଏ। 100ର ତୁଳନାରେ 20ଟା କେତେ ପରସେଣ୍ଟ ଏ? 20% ଏ। ବୁଝିପାରଲେ? ଇଟାକେ ଆମେ ଚାହେମା ବେଲେ ଫ୍ରାକ୍ସନରେ ବି କରିପାରମା, ଭଗ୍ନ ସଂଖ୍ୟାରେ ବି କରିପାରମା। ଦେଖୁନ୍, 20 ଏକ 20, 20 ପଞ୍ଚା 100। ତ ଆପଣମାନେ ଯେତେବେଲେ 20%କେ ଫ୍ରାକ୍ସନରେ ଲେଖୁନ୍, ଭଗ୍ନ ସଂଖ୍ୟାରେ ଲେଖୁନ୍ ବେଲେ 1/5 ବି ଲେଖିପାରବେ। ହେନ୍ତା ଯଦି ମୁଇଁ ଆଉ ଗୁଟେ ଉଦାହରଣ ନେତି, 25% ବୋଲତି, 25% ବେଲେ କେତେ? 100ର ତୁଳନାରେ, 100ର କମ୍ପାରିଜନ ସାଙ୍ଗେ। ତ ପହଲା ତ ଆପଣମାନେ କାଣା ଲେଖବେ? 25 ଲେଖବେ, ଆଉ ପରସେଣ୍ଟର ଲାଗି ତଲେ 100। ତ 100 ସମାନ ଭାଗରୁ 25 ଭାଗ, 100 ସମାନ ଭାଗରୁ 25 ଭାଗ। ତ 100 ସମାନ ଭାଗରୁ 25 ଭାଗକେ କହେମା ଆମେ କେତେ ପରସେଣ୍ଟ? 25%। ଇଟାକେ ବି ଆମେ ହେନ୍ତା ଫ୍ରାକ୍ସନରେ ତୁଡ଼ି ପାରମା, ଯେନ୍ତା କି 25 ଏକ 25 ଆଉ 25 ଚାଉ 100। ତ ଆପଣମାନେ 25%କେ ଯେତେବେଲେ ଫ୍ରାକ୍ସନର ଭ୍ୟାଲୁରେ ଲେଖବେ, 1/4 ହେଇପାରବା। ଦେଖୁନ୍, ଇଟା ଗୁଟେ ଜିନିଷଟେ ମୁଇଁ କହେନି, ଯେନ୍ଟା କି ଆମେ ପରସେଣ୍ଟେଜରୁ ଆମେ ଫ୍ରାକ୍ସନକେ ଗନା, ପରସେଣ୍ଟେଜ ଟୁ ଫ୍ରାକ୍ସନ। ମୁଇଁ ଆଉ ଗୁଟେ ବି ଏନ୍ତା କହିପାରମି କେଁ, ଫ୍ରାକ୍ସନରୁ ଯଦି ଆମକେ ପରସେଣ୍ଟେଜକେ ଯିବାର ଅଛେ, ଫ୍ରାକ୍ସନ ଟୁ ପରସେଣ୍ଟେଜ। ଇଟା ମାନେ ବେସିକ ମାନେ ଆପଣମାନେ ଜାଣିଥିବେ ଅଲରେଡି। ଇନା ଆମେ କାଁ କରନା, ପରସେଣ୍ଟେଜରୁ ଫ୍ରାକ୍ସନକେ ମୁଭ୍ କରନା। ତ 20 ଲେଖନା, ପରସେଣ୍ଟେଜ ଲାଗି ତଲେ 100, ଆଉ କାଟନା ବେଲେ 1/5 ବାହାରଲା। ପରସେଣ୍ଟେଜରୁ ଆମେ ଗନା ଫ୍ରାକ୍ସନକେ। ଯଦି ମୁଇଁ କହେତି ଫ୍ରାକ୍ସନଟେ ଆପଣମାନକେ ଦିଆ ହେଇଥିବା, ଭାବି ନଉନ୍ 1/5 ଦିଆ ହେଇଛେ, କହିଛେ ପରସେଣ୍ଟେଜକେ ଯୋନ୍ ବୋଲଛେ, ବେଲେ କାଣା କରବେ? କିଛି କରବାର ନାଇଁ ନ, 1/5 ପରସେଣ୍ଟକେ ଯିବେ ବେଲେ ଇଣ୍ଟୁ 100 କରିଦେବେ, ତ ପରସେଣ୍ଟେଜ ବାହାରି ଯିବା। ତ ଏଇଟା କାଟିବେ ବେଲେ କେତେରେ ଯିବା? ଏଇଟା ଯିବା 20। ତ ଇନେ ହେଇଗଲା କେତେ ପରସେଣ୍ଟ? 20%। ବୁଝିପାରଲେ? 1/5 ଅଛେ, ଆମକେ ଏଇଟା ଫ୍ରାକ୍ସନରେ ଦିଆ ହେଇଛେ, ପରସେଣ୍ଟେଜକେ ଯିମା ବେଲେ 1/5 ଲେଖମା, ଇଣ୍ଟୁ 100 କରିଦେମା। ଇନେ କାଣା କରୁଥିନା? ଡିଭାଇଡେଡ୍ ବାଇ 100 କରୁଥିନା। କେନୁ? ପରସେଣ୍ଟେଜରୁ ଫ୍ରାକ୍ସନକେ ଗଲେ। ଆଉ ଇନେ ଫ୍ରାକ୍ସନରୁ ପରସେଣ୍ଟେଜକେ ଗନା ବେଲେ ଇଣ୍ଟୁ 100 କରିଦେନା। ତ ଆମର ବାହାରି ଗଲା କାଣା? ପରସେଣ୍ଟେଜ। ହେନ୍ତା ସେମ୍ ଇଟାକେ ବି ନେଇକରି କରିପାରମା। 1/4କେ ଆପଣମାନକେ କହିଛେ ଯେ ଇଟାକେ ପରସେଣ୍ଟେଜରେ ପ୍ରକାଶ କର ବୋଲଛେ। ତ 1/4କେ 1/4 ଲେଖବେ, ଆଉ ପରସେଣ୍ଟେଜକେ ଆମକେ ଯିବାର ଅଛେ, ତ ଇଣ୍ଟୁ କାଁ କରିଦେବେ? 100। ଯଦି 4ରେ କାଟିବେ ବେଲେ 25 ଚାଉ 100 ହେସି, ଆପଣମାନେ ଜାନିଛନ୍। ତ 25 ଏକ 25, ତ ଇଟା କେତେ ପରସେଣ୍ଟ ହେଇଯିବା? 1/4କେ ଆମେ ଯଦି ପରସେଣ୍ଟେଜରେ କହେମା, 25% ହେବା, ଆଉ 1/5କେ ଆମେ ଯଦି କହେମା ପରସେଣ୍ଟେଜରେ, 20% ହେବା। ଆସୁନ୍ ଆମେ କିଛି ଆଉ ବେସିକ ବୁଝମା। ଆଉ ବେସିକ ବେଲେ ଯଦି ମୁଇଁ କହେନି ଆପଣମାନକେ 100% ବଏନି, ତ 100%କେ ଆପଣମାନେ କେନ୍ତା ଲେଖବେ? ପହଲା ତ 100 ଲେଖବେ ଇନେ, ଆଉ ପରସେଣ୍ଟର ଲାଗି ତଲେ 100। ଯଦି ଇଟାକେ କାଟବେ ତ କାଣା ହେଇଯିବା? 1 ହେଇଯିବା। ଇଟାକେ ଆପଣମାନେ କାଣା କହେବେ? 1 ଗୁଣା। କାଣା କହେବେ ଇଟାକେ? 1 ଗୁଣା। ବୁଝିପାରଲେ? ଯଦି ମୁଇଁ କହେନି 50%, 50%କେ କେନ୍ତା ଲେଖମି? 50 ଡିଭାଇଡେଡ୍ ବାଇ 100। ତ ଇଟାକେ ଯେତେବେଲେ କାଟମି, 1/2 ହେବା। ଆଉ 1/2କେ ଆମେ କାଣା କହେସୁଁ? ଅଧା। ଆମେ କହେସୁଁ ନା ଅଧା ବୋଲିକରି 1/2କେ, 1/2କେ ଅଧା ବା 50%, 50%। 100% କାଣା ଆମେ 1 ଏକା କହେମା। ବୁଝିପାରଲେ? 1 ଗୁଣା, ଇଟା ଅଧା। ଯଦି ମୁଇଁ କହେତି ଆପଣମାନକେ 150%, 150%, ତ ଇଟାକେ ଆମେ କେନ୍ତା ଲେଖମା? 150 ଡିଭାଇଡେଡ୍ ବାଇ 100। ଯଦି ମୁଇଁ ଇଟାକେ କାଟମି, 5 ତିରି 15, 5 ଦୁଣେ 10। 3/2କେ ଆମେ କାଣା କହେସୁଁ? 1.5 ଗୁଣା। ତ 1.5 ଗୁଣା ଆମେ କହେସୁଁ। ବୁଝିପାରିଲେ? 1.5 ଗୁଣା। ଇଟା କାଏଁ କହୁଛେଁ ଯେ ଆପଣମାନେ ଆଗକେ ଧୀରେ ଧୀରେ କରି ଜାନବେ। ଯଦି ମୁଇଁ କହେନି 200% ବଏନି, 200% ବଏନି ବୋଇଲେ, 200% ବୋଇଲେ କାଣା? 200 ଡିଭାଇଡେଡ୍ ବାଇ 100। ଯଦି ଇଟାକେ କାଟମି ବୋଇଲେ କେତେ ବାହାରିବା? 2 ବାହାରିବା। ଇଟା କେତେ ଗୁଣା ହେଲା? 2 ଗୁଣା। ଦେଖୁନ୍, ଇଟା ତାର ୟୁଜ୍ କେନ ଅଛେ ସେଟା ମୁଇଁ କହି ଦଉଛେଁ। କିଛି ବି ଗୁଟେ ସଂଖ୍ୟାଟେ ଅଛେ, କିଛି ବି ଗୁଟେ ସଂଖ୍ୟା, ଯେ କୌଣସି ସଂଖ୍ୟା ହେଇପାରେ, ଯଦି ଆପଣମାନେ କହେଲା ସେ ସଂଖ୍ୟାର 100% ବେଲା ବେଲେ କାଣା? ସେ ନିଜେ। 100% ତ ସେ ନିଜେ ଗୁଲା ଗୁଲା ଥିସି ନା, ତ 100% ବେଲେ ସେ ନିଜେ। କିଏ ଗୋଟେ ଯଦି କହେଲା ସେ ସଂଖ୍ୟାର 50% ବେଲା କାଣା? ସେ ସଂଖ୍ୟାର ତାର ଅଧା। ସେ ସଂଖ୍ୟାର କାଣା? ତାର ଅଧା। ମନେ କରୁନ୍ ଯଦି 20 ଅଛେ, 20ର 50% ବେଲେ କାଣା? 20ର ତାର ଅଧା। 20ର ତାର ଅଧା କେତେ ହେବା? 10। ହେନ୍ତା ଯଦି 150% ବେଲା 20ର, ବେଲେ ତାର 1.5 ଗୁଣା, 1.5 ଗୁଣା କରିଦେବେ ବେଲେ ସେ ତାର ବାହାରି ଯିବା। 20ର 1.5 ଗୁଣା କେତେ ହେବା? 30। 20 ତ ପହଲା ନିଜେ ତାର ମାନେ 100% ଥିସି, କୌଣସି ସଂଖ୍ୟା ନିଜେ ଏକା ସେ 100% ଥିସି, ଆଉ ତାର ଆର୍ ଅଧା, 0.5 ବେଲେ ତାର ଅଧା ନା, ତ ସେ ତ 100% ଅଛେ 20, ଆଉ ତାର ଅଧା, 20ର ଅଧା 10, 10 ଆର୍ 20 ମିଶେଇ ଦେବେ ବେଲେ 30 ହେଇଯିବା। ତ 1.5 ଗୁଣା କେତେ ହେଇଯିବା? 30 ହେଇଯିବା। ହେନ୍ତା ଇଟା ତାର ୟୁଜ୍ ଅଛେ। ହେନ୍ତା ଆପଣମାନେ କିଏ ଗୁଟେ କହିଦେଲା 600% ବୋଲିଦେଲା, କୌଣସି ବି ଗୁଟେ ସଂଖ୍ୟାର 600% ବୋଲିଦେଲା, 600% ବୋଲିଦେଲା ବେଲେ ଆପଣମାନେ ଜାନବାର କଥା ଯେ 6 ଗୁଣା ମତେ କରବାର ଅଛି। କେତେ ଗୁଣା କରବାର ଅଛି? 6 ଗୁଣା। ହେନ୍ତା କହିଦେଲା ଯଦି 1100% ବୋଲିଦେଲା ବେଲେ କେତେ ଗୁଣା କରବେ? 11 ଗୁଣା କରବେ। ବୁଝିପାରିଲେ? ଇଟା ମାନକେ ଆମେ ବ୍ୟବହାର କର୍ମା ଆଗକେ ଧୀରେ ଧୀରେ କରି। ଆପଣମାନକେ ଯଦି ପରସେଣ୍ଟେଜ ଟପିକ୍ ଭଲସେ ବୁଝବାର ଅଛେ ଆଉ ଆନ୍ସର ଜଲଦି କରବାର ଅଛେ, ତ ଆପଣମାନକେ ପରସେଣ୍ଟେଜର ଚାର୍ଟକେ ପୁରା ଧ୍ୟାନ ରଖବାର ପଡ଼ବା, ସୋର ଏକା ରଖବାର ପଡ଼ବା। ତ କେନ୍ତା କରି ସୋର ରଖବେ, ଚାଲୁନ୍ ଆମେ ଡିସ୍କସ୍ କର୍ମା। ଦେଖୁନ୍, ଏକ ତ ଆପଣମାନେ ଜାନିଛନ୍ 100% ଏ ବୋଲି, କୌଣସି ସଂଖ୍ୟା 100% ଏକା ସେ ନିଜେ ଥିସି। ଯଦି ମୁଇଁ 1/2 ବାହାର କରମି, ଇ ଯେନ୍ ଫ୍ରାକ୍ସନ୍ ଅଛେ, ଇଟାକେ ଯଦି ମତେ ପରସେଣ୍ଟେଜରେ ବାହାର କରବାର ଅଛି, ତ 1/2କେ ମୁଇଁ କାଣା କହେମି? 50%। ଇଟା ସୋର ଥିବାର କଥା ଆପଣମାନଙ୍କର। ୟା ଫିର୍ ଆପଣମାନେ ଏନ୍ତା କରିପାରବେ, ଇତାର ଅଧା କରିଦେଲେ, ଏକର ଅଧା 1/2, ତ ପରସେଣ୍ଟେଜର ବି ଅଧା କରିଦେବେ। 100%ର ଅଧା କରିଦେଲେ 50%। ହେନ୍ତା ଇଟାକେ ଯଦି 3ରେ ଭାଗ କରିଦେଲେ, 1କେ ଯଦି 3ରେ ଭାଗ କରିଦେଲେ, ତ ଇଟାକେ ବି 3ରେ ଭାଗ କରିଦେବେ, ବାହାରି ଯିବା ସେମ୍। ଇଟାକେ ଯଦି 4ରେ ଭାଗ କରିଦେଲେ, ଇଟାକେ ବି 4ରେ ଭାଗ କରିଦେବେ। ଇଟା ଆମେ ଆଗକେ ହେତେ କରବାର୍ ନାଇନ, ଆପଣମାନେ ଧ୍ୟାନ ଦଉନ୍ ଖାଲି। 1ଟା 100% ହେ, 1/2ଟା 50% ହେ, 1/3 33⅓% ଅର୍ 33.33%। 1/4କେ ଆମେ 25% କହେମା, 1/5କେ ଆମେ 20% କହେମା। ଇଟା ଆପଣମାନେ ସବୁ ଜାନିଥିବେ। ହେନ୍ତା ସେମ୍ ଇ ଜିନିଷ୍ ମାନକେ ଆମେ କହେମା। ଇଟା ଆପଣମାନେ ସ୍କ୍ରିନଶଟ୍ କରିନେବେ ଆଉ ଭଲସେ ନୋଟ୍ ବି କରିନେବେ। ତ ଆପଣମାନେ କହେବେ, ସାର୍, ଇନେ ଦେଖୁନ୍, ଇନେ ଦୁଇଟା କହେଲେ ଆପଣମାନେ, 16 2/3% ଅର୍ 16.66%। ତ ଇନେ ଦୁଇଟା କହେବାର କାଁ ଜରୁରୀ ଅଛେ? ଆମେ ତ ଇଟା ଜାନନା ବେଲେ ବି ଆନ୍ସର ବାହାର କରିପାରମା, ବିଲକୁଲ ବାହାର କରିପାରବେ। କିନ୍ତୁ ଯଦି ଆପଣମାନଙ୍କର ଏକ୍ଜାମରେ ଏନ୍ତା ଫ୍ରାକ୍ସନ୍ ବାଲା ନି ଦେଇକରି ଏନ୍ତା ଦେଇଦେଲା ବେଲେ, ପଏଣ୍ଟଟେ ଦେଇଦେଲା ବେଲେ କେନ୍ତା କରବେ? ତ ଆମେ ଇଟା ବି ଜାନିଥିମା, ଇଟା ବି ଜାନିଥିମା, ତ ଏକ୍ଜାମରେ ଯେନ୍ତା ବି ଆସୁ ଆପଣମାନେ ଆରାମସେ ସଲଭ କରିପାରବେ। ସେଥିର୍ଲାଗି ଇଟା ବି ଜାନବାର ଜରୁରୀ ହେ, ଇଟା ବି ଜାନବାର ଜରୁରୀ ହେ। ତ ଆମେ ଦୁଇଟା ଜାନମା। ତ କହେବେ ଇହାଦେ, ସାର୍, ଇଟାକେ ସୋର କେନ୍ତା ରଖମା? ସୋର ରଖବାର ବି ଆସାନ ତରିକା ଦେଖୁନ୍। ଇ ଦୁଇଟାକେ ଇଣ୍ଟୁ କରବେ ବେଲେ 100 ହଉଥିବା। ଇ ଦୁଇଟାକେ ଇଣ୍ଟୁ କରବେ ବେଲେ କାଣା ହଉଥିବା? 100 ହଉଥିବା। ଯେ କୌଣସି ସଂଖ୍ୟା 100%। ତ ଇଟାକେ ଇଣ୍ଟୁ କରବେ ବେଲେ କାଣା? 100 ହଉଥିବା। 2 ଗୁଣନ 50, 100। 3 ସାଙ୍ଗେ ଇଟାକେ ଇଣ୍ଟୁ କରବେ ବେଲେ ବି 100 ହେବା। ଦେଖୁନ୍, ପହଲା ଇଟା ମାନକେ ଛାଡୁନ୍, ଗୁଲା ଗୁଲାଟାକେ ଦେଖମା ଆମେ। 4 ଇଣ୍ଟୁ 25, 25 ଚାଉ 100। 5 ଇଣ୍ଟୁ 20, 20 ପଞ୍ଚା 100। ଆଉ ଗୁଲାଟା ବେଲେ ଇଟା ଗୁଟେ ଅଛେ, 10 ଇଣ୍ଟୁ 10, 10 ଦଶା 100। ଗୁଲା ଗୁଲାଟା ସବୁ କେତେ ହଉଛେ? 100 ହଉଛେ। ତ କହେବେ, ସାର୍, ଏନ୍ତା ଇ ସଂଖ୍ୟା ମାନେ ନି ବାହାରନ୍ କେ 100? ଇ ଦୁହି, ଇ ମାନକେ ଗୁଣନ କଲେ 100 ନି ବାହାରନ୍ କେ? ବିଲକୁଲ ବାହାରିବେ। କିଛି ଇନେ ଇଟା ନାଇନ। ଇ ମାନକେ ବି ଗୁଣନ କଲେ 100 ବାହାରିବେ, ଇ ମାନକେ ବି ଗୁଣନ କଲେ 100 ବାହାରିବେ। ଇଟାକେ ମୁଇଁ ଏକ୍ଜାମ୍ପଲ ଗୁଟେ ଆପଣମାନକେ ଦେମି। ଭାବିନଉନ୍ ମୁଇଁ ଇଟାକେ ନେନି। ଆପଣମାନେ ଜାନଲେ ଯେ ମୁଇଁ ଦେଖଲି ଇଟା 1/6, ମତେ ସୋର ନାଇନ। ଇଟାକେ ପରସେଣ୍ଟେଜରେ ଏନ୍ତା ଲେଖସନ୍ କି ଇଟାକେ ଏନ୍ତା ପରସେଣ୍ଟେଜରେ ଇଟା ଲେଖସନ୍, 1/6କେ ଏନ୍ତା ଲେଖସନ୍ କି ଏନ୍ତା ଲେଖସନ୍, ଆପଣମାନଙ୍କର ଧ୍ୟାନ ନାଇନ ବା ସୋର ନାଇନ। ତ କେନ୍ତା କରବେ? କିଛି କରବାର ନାଇନ, ଇତାର ଦ୍ୱାରା ହରଣ କର। ଦେଖୁନ୍, 1/6 ମତେ ବାହାର କରବାର ଅଛେ। ତ କାଁ କରବେ? 100 କେ 6 ଦ୍ୱାରା ଡିଭାଇଡ କରବେ। 100 କେ କାଁ କରବେ? 6 ଦ୍ୱାରା ଡିଭାଇଡ କରବେ। କେନ୍ତା କରବେ? 6 ସାଙ୍ଗେ କେନ୍ ସଂଖ୍ୟା ଗୁଣନ କରବେ ଯେ 100ର ପାକ୍କେ ପଲେଇ ଯାଉଥିବା? 6 ସାଙ୍ଗେ କେନ୍ ସଂଖ୍ୟା ଗୁଣନ କରବେ ଯେ 100ର ପାକ୍କେ ପଲେଇ ଯାଉଥିବା? ତ ଆପଣମାନେ କହେବେ 16, 16 16 96 ହେସି, ବିଲକୁଲ। ତ ଆପଣମାନେ କହେଲେ ଯେ 16 ଆଜ୍ଞା, 16 16 ଏଇ ଦୁଇଟା ଗୁଣନ କଲେ 100ର ପାକ୍କେ ଯାଉଛେ, 16 16 96। କେତେ ବଞ୍ଚଲା? 100ରୁ 96 ତ ପଲେଇଗଲା, କେତେ ବଞ୍ଚଲା? 4। ତ ଉପରେ ଲେଖବେ ରିମାଇଣ୍ଡର, ଉପରେ ଲେଖବେ କାଣା? ରିମାଇଣ୍ଡର, ଯେନ୍ଟା କି ଆମେ ଭାଗଶେଷ କହେସୁଁ, ଆର୍ ଇଂଲିଶରେ ରିମାଇଣ୍ଡର। ତ ଉପରେ ରିମାଇଣ୍ଡର ରଖବେ, ଆର୍ ତଲେ କାଣା? ଯେ ଡିଭାଇଡ କରିଛେ, 6 ଡିଭାଇଡ କରିଛେ ନା, ତ ଇନେ ଲେଖିଦେବେ 6। ତ ଆପଣମାନଙ୍କର ବାହାରି ଯିବା, ଏତ୍କି ପରସେଣ୍ଟ ହେଇଯିବା ଆମର ଆନ୍ସର। ଇହାଦେ ଆପଣମାନେ କହେବେ 1/6। ଆଜ୍ଞା, ଆପଣ କହିଥିଲେ 16 2/3%, ଆର୍ ଇଟା ତ 16 4/6, କେନ୍ତା ଆନ୍ସର ହେଇଗଲା? କିଛି ନାଇଁ, ଆପଣମାନେ ଟିକେ ଧ୍ୟାନ ଦଉନ୍। ଇନକେ ଦେଖୁନ୍, 16 ତ ଲେଖିଦେନା, 4/6 କେ ମୁଇଁ କାଟି ପାରମି କି ନାଇଁ 2 ଦ୍ୱାରା? ଇଟା କମନ ଅଛେ ନା 2 ଦ୍ୱାରା? 2 ଦୁଣେ 4, 2 ତିରି 6। ଦେଖୁନ୍, ଆସାନ ହେଇଗଲା, ସେମ୍ ସେନ୍କେ ପହଞ୍ଚି ଆସଲା, ଇଟା ବି ଆମେ ଲେଖିପାରମା। ତ ହେନ୍ତା କରବେ ଆପଣମାନେ, ଯେକୌଣସି ବି ଭଗ୍ନ ସଂଖ୍ୟା ଦେଇଥାଉ, 1/7 ଦଉ, 1/8 ଦଉ, 1/10, ଇତାର ଆଗକେ ବି ଅଛେ ତେଲ୍, 1/11, 1/12, ଇଟା ମାନେ ଅଛେ ତେଲ୍ ସବୁ, ହେଟା ବି ଡିସ୍କସ୍ କର୍ମା। ତ ଯେନ୍ତା ବି ଆପଣମାନକେ ଭଗ୍ନ ସଂଖ୍ୟା ଦେଇଥାଉ, ଆପଣମାନେ ଟପ୍ କରି ବାହାର କରି ପାରବେ ଯେ ଇତାର ଫ୍ରାକ୍ସନ୍, ତାର ପରସେଣ୍ଟେଜ ଭ୍ୟାଲୁ ଇଟା ହେବା ବୋଲିକି। ଯଦି 1/8 ନେଇଗଲେ, ଇଟା ଆପଣମାନଙ୍କର ମନେକର 100ରେ ଏକା ନେଇନ, ତ କେନ୍ତା କରବେ? 8 ସାଙ୍ଗେ କେନ୍ ସଂଖ୍ୟା ଗୁଣନ କରବେ? 8 ସାଙ୍ଗେ କେନ୍ ସଂଖ୍ୟା ଗୁଣନ କରବେ ଯେ 100ର ପାକ୍କେ ପଲେଇ ଯାଉଥିବାର କଥା? ତ ଦେଖଲେ ଯେ 12 ଅଷ୍ଟା 96, 12 ଅଷ୍ଟା 96, ହଁ, ଇ 100ର ପାକ୍କେ ଯାଉଛି। ତ ଦେଖିଦେଲେ ଏନେ 12, ଆର୍ ଉପରେ ରହେବା କେତେ? 96 ଯାଇଛେ ବେଲେ 4 ବଞ୍ଚବା। ତଲେ ରହେବା କେତେ? କାହାର ଦ୍ୱାରା ଭାଗ କରୁଛନ୍? 8। ଉପରେ 4, ତଲେ 8। ଯଦି କାଟମା, 4 ଏକ 4, 4 ଦୁଣେ 8, ତ 1/2 ହେବା କି? 12 1/2%, ଇଟାକେ ଆମେ 12.5% ବି କହେସୁଁ। ବୁଝିପାରଲେ ଇଟା? ଆଗକେ ଇହାଦେ ଆମେ ଡିସ୍କସ୍ କର୍ମା। ସେମ୍ ହେନ୍ତା ଇ ପରସେଣ୍ଟେଜ କେ ବି ଆପଣମାନେ ସୋର୍ ରଖବେ, ଇଟା ବି ବହୁତ ଇମ୍ପୋର୍ଟାଣ୍ଟ ହେ। ଦେଖୁନ୍, ଇଟାକେ ବି ସେମ୍ ହେନ୍ତା ଗୁଣନ କରବେ ବେଲେ 100 ହଉଥିବାର କଥା। 11 ନୁଆ 99, 99 ବେଲେ କେତେ ବଞ୍ଚଲା? ଭାଗଶେଷ 1 ବଞ୍ଚଲା, ଇଟା ସେ ଭାଗଶେଷ ହେ। ଆଉ ତଲେ କାହାର ଦ୍ୱାରା ଡିଭାଇଡ କରୁଥିଲେ? 11 ଦ୍ୱାରା। ତ ବେସ୍, ସେମ୍ ହେନ୍ତା ବାହାରିଗଲା, ଇଟା ବି ପରସେଣ୍ଟ। ଇଟାକେ ଆମେ 9.09% ବି କହିପାରମା। ସେମ୍ ହେନ୍ତା ଇତାର ବି ଗୁଟେ ସ୍କ୍ରିନସଟ୍ ନେଇଯିବେ ଆଉ ଆପଣମାନେ ନୋଟ୍ କରିଦେବେ, ଇଟା ଇମ୍ପୋର୍ଟାଣ୍ଟ ହେ। ମାନେ ଇନ ଦେଖୁନ୍, 20 ପଞ୍ଚା 100, 25 ଚଉ 100, ହେନ୍ତା ସବୁ ଇଣ୍ଟୁ କରି କରି ସବୁ ବାହାର କରିବା, ସବୁ 100% ସିଓର ହେବା। ହର୍ ଫ୍ରାକ୍ସନ୍‌ର ତାର ଫ୍ୟାମିଲି ମେମ୍ବର ବି ଅଛନ୍। ଫ୍ୟାମିଲି ମେମ୍ବର ବେଲେ 1/2ର ଫ୍ୟାମିଲି ମେମ୍ବର କାଣା? 2/2, 3/2, 4/2, 5/2। ଇତାନୁ ଏକା ସବୁ ବାହାରିଛନ୍। ବଲେ ଇନେ 1/2 ଅଧା ଅଛେ। ଇନେ ଦେଖୁନ୍, 2/2 ବଲେ କାଣା ହେଇଯିବା? ଯେନ୍ ସଂଖ୍ୟା ଉପରେ ଥିବା ସେ ସଂଖ୍ୟା ତଲେ ଅଛେ ବଲେ ଇଟା 100% ତାର ଅର୍ଥ। ଇଟା କେତେ ପରସେଣ୍ଟ ହେ? 100% ହେ। 3/2 କେ ଭାବିନନ୍, ମୁଇଁ ବାହାର କରିନି ଇନକେ 3/2 କେ। ତ 3/2 କେତେ ପରସେଣ୍ଟ ହେବା, କେନ୍ତାରେ ଜାନମା? କିଛି ନାଇଁ, ଇନେ ଦେଖୁନ୍, 3/2 କେ ଆମେ ଏନ୍ତା ଲେଖିପାରମା କେଁ? 2 ପ୍ଲସ୍ 1/2, ଏନ୍ତା ଲେଖିପାରମା? ବିଲକୁଲ ଲେଖିପାରମା। 3 କେ 2 ପ୍ଲସ୍ 1/2 ଲେଖମା। ତ ଆପଣମାନେ ଜାନିଛନ୍ ଯେ 2/2, 2/2 କେତେ ପରସେଣ୍ଟ ହେ? 100% ହେ। ତ ଇଟା ହେଇଗଲା 100% ପ୍ଲସ୍ 1/2 କେତେ ପରସେଣ୍ଟ ହେ? ଆପଣମାନେ ପଛଆଡ଼େ ଦେଖିଥିଲେ 1/2 କେତେ? 50% ଥିଲା। ତ ଆମେ ଇନେ 50% କରିଦେମା। ତାର ଅର୍ଥ ଇନେ କେତେ ହେଇଗଲା? 150%। ତ 150%। 3/2 କେ ଯେନ୍ଟା 1/2ର ଫ୍ୟାମିଲି ମେମ୍ବର ହେ, 3/2 ଅଛେ ବଲେ ତାର ଅର୍ଥ କେତେ ପରସେଣ୍ଟ ଅଛେ ସେଟା? 150% ଅଛେ। ସେମ୍ ଏନ୍ତା ଆପଣମାନେ ଯେକୌଣସି ବି ଗୁଟେ ନେଇପାରୁନ୍, ଯେନ୍ଟା ବି ନେଇପାରୁନ୍। ଭାବିନୁନ୍ ଇଟା ଗୋଟେ, ଇଟା ନେଇଗଲେ, ଭାବିନୁନ୍ 4/7 ନେଇଗଲେ। ତ ଇନେ ଲେଖିଦେମା। ଦେଖୁନ୍, ଇଟା କେନୁ ଆସଲା? 1/2ର ଫ୍ୟାମିଲି। 1/2ର ଫ୍ୟାମିଲି ବଲେ ଯେନ୍ଟା କି 50% ବାଲା। ଇହାଦେ ଆମେ ଗୁଟେ ନେମା 1/7 ବାଲା ଫ୍ୟାମିଲିର। 1/7, 14 2/7%। ଆପଣମାନେ ଜାନିଛନ୍, ଇହାଦେ ଜଷ୍ଟ ଆମେ କରିଛୁଁ। 1/7 କେ 14 2/7% ଲେଖସୁଁ, ତାର ଇଟା ହଉଛେ ପରସେଣ୍ଟେଜ ଭ୍ୟାଲ୍ୟୁ। ଆମେ କେନ୍ଟା ନେମା ବୋଲିଥିନା? 4/7 ନେମା ବୋଲିଥିନା। ତ ଆପଣମାନେ ବାହାର କରା ଅଛେ 4/7। ଇଟା କେନ୍ତା ବାହାର କରବେ? ଇଟା ହଉଛେ ଇମ୍ପୋର୍ଟାଣ୍ଟ କଥା। 1/7 ତ ସବେ ଜାନି ପାଇଲେ, 14 2/7% ବୋଲି ସବେ ସୋର୍ ରଖିଦେଲେ। ଆପଣମାନଙ୍କଟା ପଡ଼ିଯାଇଛେ 4/7। ଇହାଦେ କେନ୍ତା ଦିକ୍କତ କାଣା ହେଲା? ଇଟା ଆମକେ ଜାନବାର ଅଛେ, ଧ୍ୟାନ ଦେଇକରି ଦେଖୁନ୍। ଆମେ ଜାନିଛୁଁ ଯେ 14 2 ବାଇ 7% ହେସି 1 ବାଇ 7। ଇତାର ଚାର୍ ଗୁଣା ଏନ୍ତା ନି ଲାଗବାର ଆପଣମାନକେ? ଚାର୍ ଗୁଣା ଏନ୍ତା ଲାଗୁଛେ କି ନି? ଯଦି ମୁଇଁ ଏନେ ଚାର୍ ଗୁଣନ କରିଦେମି 1 ବାଇ 7ରେ, ତ 4 ଇଣ୍ଟୁ 1, 4 ହେଇଯିବା, 4 ବାଇ 7, ଇତାର ଚାର୍ ଗୁଣା ହଉଛେ କି ନି? ସେମ୍ ଏନ୍ତା ଇତାର ବି ଚାର୍ ଗୁଣା କରିଦେବେ ବେଲେ ପରସେଣ୍ଟେଜ ବାହାରି ଯିବା। ତ ଇନେ ଆମେ କାଁ କରିଦେମା? ଇଣ୍ଟୁ 4 କରିଦେମା, ବାହାରି ଯିବା। ଦେଖୁନ୍, ଇଣ୍ଟୁ କଲା ବେଲେ ଇନେ ଗୁଟେ ଜିନିଷଟେ ବହୁତ ଇମ୍ପୋର୍ଟାଣ୍ଟ ହିସାବେ ଧ୍ୟାନ ରଖବେ। ପହଲା ଆପଣମାନେ କାଁ କରବେ? ଫ୍ରାକ୍ସନକେ ଇଣ୍ଟୁ କରବେ। 4 ଦୁଣେ 8, କେତେ ହଉଛେ? 8। ଆଉ ତଲେ ତ 7 ଅଛେ ଅଲରେଡ଼ି, 7। ତାପରେ ଇଣ୍ଟୁ କରବେ ଇତାକେ, ସଂଖ୍ୟାକେ। 14 ଚାଉ 56, 14 ଚାଉ କେତେ ହେସି? 56। ତ କହେବେ, ସାର୍, ଇଟା ବାହାରି ଗଲା କି ଆମର ପରସେଣ୍ଟେଜ? ହଁ, ଇଟା ବାହାରି ଗଲା, କିନ୍ତୁ ଧ୍ୟାନ ଦେବେ ଯେ ଉପରେ ବଡ଼ ସଂଖ୍ୟାଟେ ଅଛେ, ତେ ସେଟା କେତେ ଥର ଯିବା କେଁ? 7ର ଥରେ ଯିବା କି ନି? 7 ଏକ 7 ଯିବା କି ନି? ତ 1 ଇତାର ସାଙ୍ଗେ ଜୁଡ଼ବା, 56 ପ୍ଲସ୍ 1 ହେଇଯିବା କି ନି? 7 ଥରେ ଯିବା କି ନି? 7 ଏକ 7, 1 ବଞ୍ଚି ଯିବା। ତ ଉପରେ ଫେର୍ 1 ବଞ୍ଚବା, 1 ବାଇ 7। ତ 56 ସାଙ୍ଗେ ଯେତେବେଲେ 1 ଜୁଡ଼ି ଯିବା ବେଲେ ତାର ଅର୍ଥ 57 1/7% ହେଇଯିବା ଆମର ଆନ୍ସର। ବୁଝିପାରିଲେ କଥାଟା କେନ୍ତା ବାହାର କରା ଆସିଛେ? 1 ବାଇ 7, 14 2 ବାଇ 7% ଆପଣମାନେ ଜାନଲେ, କିନ୍ତୁ ଇତାର ଫ୍ୟାମିଲି ମେମ୍ବର 4 ବାଇ 7 ପଡ଼ିଗଲା କ୍ୱେଶ୍ଚନରେ। ତ କେନ୍ତା କର୍ମା? ଦେଖବେ ଯେ ଇଟା କେତେ ଗୁଣା ହଉଛେ ଗା? ହଁ, ଚାର୍ ଗୁଣା ହଉଛେ। ତ ଇନେ ବି ଆମେ ଚାର୍ ଗୁଣା କରିପାରମା। ଚାର୍ ଗୁଣା କଲା ବେଲେ ଧ୍ୟାନ ଦେବେ ଯେ ପହଲା ଫ୍ରାକ୍ସନ ଭ୍ୟାଲୁକେ ଇଣ୍ଟୁ କରବେ। ଇଟାକେ ଆପଣମାନେ ଦିମାଗରେ କରବାର ଶିଖବେ। କେନ୍ତା କରବେ? ଦେଖୁନ୍, ପହଲା ଇଣ୍ଟୁ କରବେ, 4 ଦୁଣେ 8, ତଲେ ଅଛେ 7, ଉପରେ ଅଛେ 8। ଥରେ ଯିବା କେଁ? 7 ଏକ 7, ଥରେ ଯାଉଛେ, ତ 1କେ ବାହାର କରି ନା। ଆଉ 14 ଚାଉ 56, ସେ 1 ଥିଲା 56, 56 ଆର୍ 1 ମିଶେଇ ଦେଲେ 57। ଆଉ ତାପରେ ଇନେ ଯାହା ବଞ୍ଚିଗଲା, 8 ଥିଲା ବେଲେ 1 ବଞ୍ଚଲା, ଯେହେତୁ 7 ଏକ 7 ଗଲା, 1 ବାଇ 7 ହେଇଯିବା। ତ 57 1/7% ହେଇଯିବା ଆପଣଙ୍କର ଆନ୍ସର। ଇଟା ଆପଣମାନେ ସବୁ ଦିମାଗରେ କରବେ, ଧ୍ୟାନ ଦେଇଥୁନ୍, ଇଟା ସବୁ ଆପଣମାନେ ଦିମାଗରେ କରବେ, ଯେହେତୁ ମତେ ଟିକେ ଆପଣମାନକେ ଜଣାବାର ଅଛେ, ସେଥିର୍ଲାଗି ମୁଇଁ ଡିଟେଲ୍ସ ଧୀରେ ଧୀରେ କରି ଲେଖତେ ଯାଉଛେଁ, ଦିମାଗରେ କରତେ ଯିବେ। ହେନ୍ତା ସେମ୍ ଯେକୌଣସି ଆପଣମାନେ ଗୁଟେ ବାହାର କରିପାରିଲେ, ମନେ କରୁନ୍ ଇଟା ବାହାର କରିଦେମା, 3 ବାଇ 6। ଆମକେ ବାହାର କରବାର ଅଛେ 3 ବାଇ 6। ପହଲା ଇତାର ଫ୍ୟାମିଲି ମେମ୍ବର କିଏ? 1 ବାଇ 6 ହେ। ଆର୍ 1 ବାଇ 6 କାଣା ହେ? 1 ବାଇ 6 ଆମେ କାଣା ପଢ଼ିଥିନା? 16 2 ବାଇ 3%। 16 2 ବାଇ 3% ଆପଣମାନେ ପଢ଼ିଥିଲେ, ପଛାଡ଼େ ଜଷ୍ଟ କହିଛେ। ତ ଆମକେ 3 ବାଇ 6 କରବାର ଅଛେ ବୋଲେ ଆପଣମାନକେ ଲାଗୁଛେ କି ନି ଏଟା ତିନ୍ ଗୁଣା ହଉଛେ ବୋଲିକରି? 3 ଏକ 3, ତିନ୍ ଗୁଣା ହଉଛେ। ଏଟାକେ ଯଦି ଧ୍ୟାନ ଦେଇକରି ଦେଖବେ ବୋଲେ ଆମକେ ଗୁଣନ ବି କରବାର ନି ପଡ଼େ, ଇନକେ ଧ୍ୟାନ ଦଉନ୍। ଏଟା ତାର ମାନେ ବି କଟିଯିବା, 3 ବାଇ 6ଟା 50% ହେଇଯିବା। 3 ଏକ 3, 3 ଦୁଣେ 6, ବୋଲେ 1 ବାଇ 2। ତ ଆମେ ଇହାଦେ ଜଷ୍ଟ ପଢ଼ନା ହେ 50% ବୋଲିକରି। କିନ୍ତୁ ଆମମାନକେ ମନେ କରୁନ୍ ନି ଜାନନା, ଏଟା ନି ଆସଲା, ଏଟା ସିଚୁଏସନଟେ ଆସିଗଲା, ଏକ୍ଜାମ୍ପଲ୍ ନଉନ୍, ଆମେ ନି ଜାନନା, ଆମକେ କରବାର ଅଛି, କେନ୍ତା କର? କିଛି ନି, ଇନେ 3 ଗୁଣନ କରନା। ସେମ୍ ହେନ୍ତା 16 2 ବାଇ 3%ରେ ବି ଆମେ 3 ଗୁଣନ କର୍ମା। ଆର୍ ଆପଣମାନକେ ମୁଇଁ କହିଛେଁ ଯେ ପହଲା ଯେତେବେଲେ ଗୁଣନ କରବେ, ଫ୍ରାକ୍ସନ୍ ଭ୍ୟାଲୁ ନେ ଗୁଣନ କରବେ, ବୁଝିପାରିଲେ? ଇନେ ଇହାଦେ ଆମେ ଦିମାଗରେ ବାହାର କରବାର୍ ଲାଗି ଚେଷ୍ଟା କର୍ମା। ତ ଫ୍ରାକ୍ସନ୍ ଭ୍ୟାଲୁକେ ଗୁଣନ କର୍ମା। 3 ଦୁଣେ 6 ହଉଛେ, ତଲେ ଅଛେ 3, ଉପରେ 6, ତଲେ 3। କେତେ ଥର କାଟଲେ ଯିବା 3 ଦ୍ୱାରା? 3 ଦୁଣେ ଦୁଇ ଥର ଯାଉଛେ କି ନି? ଦେଖୁନ୍, 2କେ 16 ରଖୁନ୍, 16 ତିରି 48, ଆର୍ ସେଟା ଥିଲା ଦୁଇ ଥର। 48 ଆର୍ ସେନେ 2 ମିଶେଇ ଦେମା ବେଲେ କେତେ? 50। ଦେଖିଲେ, ବୁଝିପାରିଲେ କି ନି? ଇଟା ଆପଣମାନେ ଆରାମସେ ଦିମାଗରେ ସବୁ ବାହାର କରିବେ, ତ ଆମର ଆନ୍ସର ହେଇଯିବା ଏତ୍କି। ଆର୍ ଇନେ ବି ଇହାଦେ ମୁଇଁ ଜଷ୍ଟ କାଟିକରି ଆପଣମାନକେ ବି ଦେଖେଇଥିଲି। ତ ଏନ୍ତା ଏନ୍ତା କରି ତାର ଫ୍ୟାମିଲି ମେମ୍ବର ଯେ କୌଣସିଟା ଚାହେବେ ଆପଣମାନେ ମାଇଣ୍ଡରେ ବନେଇ ପାରବେ ଆରାମସେ, ବହୁତ ବଢ଼ିଆ ହିସାବେ। 1 ବାଇ 3ର ବି ଯେନ୍ଟା ବାହାର କରବାର ଅଛି, ବହୁତ ବଢ଼ିଆ ହିସାବେ ବାହାର କରବେ। ଖାଲି ଇଟା ମାନେ ଧ୍ୟାନ ରଖବେ ଯେ କାହାର ସାଙ୍ଗେ କେନ୍ଟା ଗୁଣନ କରବାର ଅଛି। ବୁଝିପାରିଲେ କଥାଟା? ଆସୁନ୍ ଗୁଟେ ଇମ୍ପୋର୍ଟାଣ୍ଟ କନସେପ୍ଟଟେ ବୁଝମା। ଦେଖୁନ୍, ଆପଣମାନେ ଜାଣିଥିବେ ଯେ x percent of y equal to x of y percent। କାଣା କହେନି ମୁଇଁ? ପ୍ରଡକ୍ଟ ସେମ୍ ତ ଆନ୍ସର ବି ସେମ୍ ଏକା ଆସବା। ଇନେ ଆପଣମାନକେ ମୁଇଁ ଉଦାହରଣ ଦେଇକରି ବୁଝାମି। ଦୁଇଟା ଆମେ ଏକ୍ଜାମ୍ପଲ୍ ନେମା। ପହଲା ଭାବି ନଉନ୍, ଇନେ ନେନି ମୁଇଁ x ଜାଗାରେ 20% ଅଫ୍ ର ଅର୍ଥ କାଣା? ଇଣ୍ଟୁ ଏ, y ଜାଗାରେ ମୁଇଁ ନେଇଗନି 30। ଇତାର ସାଙ୍ଗେ ବରାବର କାଣା ହେବା? ପରସେଣ୍ଟେଜଟା ଇତାର ସାଙ୍ଗେ ଲାଗୁ କିମ୍ବା ଇତାର ସାଙ୍ଗେ ଲାଗୁ, କିଛି ଫରକ ନି ପଡ଼େ, କିନ୍ତୁ ପ୍ରଡକ୍ଟଟା ସେମ୍ ହେବାର କଥା। ତ ତାର ଅର୍ଥ ଦେଖୁନ୍, 20% of 30 equal to 20 of 30% B same ଏକା ହେବା ଆନ୍ସର। କାଁଜେ ହେବା ଯେ ଆମେ ଦେଖମା। ଆଉ ଯଦି ମୁଇଁ ଆଉ ଗୁଟେ କହେମି, ଆଉ ଗୁଟେ ଏକ୍ଜାମ୍ପଲ୍ଟେ ଭାବି ନଉନ୍, ନେଇଗନି ମୁଇଁ। ଯଦି ମୁଇଁ ନେଗନି 12 ଇଣ୍ଟୁ, 12% ଅଫ୍ ନୁ, 12% ଅଫ୍ 20 ଇକ୍ୱାଲ୍ ଟୁ ମୁଇଁ 8 ଅଫ୍ 30%। ଇନେ ବି ସେମ୍ ଏକା ଆନ୍ସର ବାହାରିବା, କିଛି ଫରକ ନି ପଡ଼େ। ଇନେ ବି ଆନ୍ସରଟା କାଣା ବାହାରିବା? ସେମ୍ ଏକା ବାହାରିବା। ଦେଖୁନ୍, କାଁଜେ ବାହାରିବା ଯେ ଆମେ ଧ୍ୟାନ ଦେମା। ଦେଖୁନ୍, ଇନେ ବାହାର କରନି ମନେ କରୁନ୍ 20% ଅଫ୍ 30, ପୁରା ବେସିକ୍‌ରେ ଶିଖମା। 20%କେ ଆମେ କାଣା ଲେଖିପାରମା? ଯଦି ଆମେ ଫ୍ରାକ୍ସନ୍‌ରେ ଶିଖମା ବେଲେ 20%କେ ଆମେ କାଣା ଲେଖସୁଁ? 1/5 ଇଣ୍ଟୁ 30। ଏଡ଼କେ ଯାଉଁ, 20 ଇଣ୍ଟୁ 30%କେ ଆପଣମାନେ ଧ୍ୟାନ ଦେଇଥିବେ ବେଲେ 3 ବଟେ 10 ଲେଖସୁଁ, ବୋଲେ 3 ଡିଭାଇଡେଡ୍ ବାଇ 10 ଆମେ ଲେଖିପାରମା। ଇନେ ବାହାର କର୍ମା, 5ରେ କାଟ୍ମା ବେଲେ କାଣା? 530। 10ରେ କାଟ୍ମା, 10 ଦୁଣେ 20, ଆଉ 2 ତିରି 6। ଦେଖୁନ୍, ସେମ୍ ବାହାରିଗଲା। X percent of Y ଯାହା, X of Y% ବି ତାହା ଏକା ନୁ, ସେମ୍ ଏକା। ଖାଲି ପରସେଣ୍ଟେଜର ସିଫ୍ଟିଂ ହେଇଛେ ଇଆଡ଼କେ ସିଆଡ଼କେ। X ଜାଗାରେ ଇନେ ଲାଗିଛେ, ଆର୍ ଇନେ X ଜାଗାରେ Y% ଲାଗିଛେ, Y ଜାଗାରେ ପରସେଣ୍ଟେଜ ଲାଗିଛେ, କିଛି ଫରକ ନି ପଡ଼େ। ଯେହେତୁ ପ୍ରଡକ୍ଟ ତ ସେମ୍ ଏକା ବାହାରିବା, ଇମାନକେ ଇଣ୍ଟୁ କଲେ ସେମ୍ ବାହାରିବା। ଇ ପରସେଣ୍ଟେଜକେ ଭୁଲି ଯାଉଁ। 30 ଇଣ୍ଟୁ 20 କରବେ, 3 ଦୁଣେ 6, 6 ବାହାରୁଛେ କି ନି? ଇ ଶୂନ ଶୂନକେ ଭୁଲି ଯାଉନ୍, ପରସେଣ୍ଟକେ ଯେ ଭୁଲି ଯାଉନ୍, 3 ଦୁଣେ 6, ପ୍ରଡକ୍ଟ ସେମ୍ ବାହାରୁଛେ ନା? ଗୁଣନ ହେଲା ପରେ ଯେନ୍ଟା ବାହାରସି, ସେଟାକେ କହେସନ୍ ପ୍ରଡକ୍ଟ। ତ ଇଟା ଯେନ୍ ବାହାରଲା, ସେଟା ତ ସେମ୍ ଏକା ବାହାରୁଛେ ନା? ହେଥିଲାଗି ପରସେଣ୍ଟେଜ ଇନେ ଲାଗୁ କିମ୍ବା ଇନେ ଲାଗୁ, ବେଲେ X ନେ ଲାଗୁ କି Y ନେ ଲାଗୁ, ଦୁଇଟା ସେମ୍ ଏକା ରହିବେ। ଇଟା ତ ସାର୍ ବୁଝିଗନୁ ଯେ ଯଦି ପ୍ରଡକ୍ଟ ସେମ୍ ହେଲା ବେଲେ ତ ଆନ୍ସର ଇନେ ପରସେଣ୍ଟେଜ ଇନେ ଲାଗୁ କିମ୍ବା ଇନେ ଲାଗୁ, ସେମ୍ ହେଇଗଲେ। ଇଟା କେନ୍ତା କହିଦେଲେ? 12% ଇଣ୍ଟୁ 20 ଆର୍ 8% ଇଣ୍ଟୁ 30, ଇଟା କେନ୍ତା କହିଦେଲେ? ଇଟା କେନ୍ତା ହିସାବେ ସେମ୍ କରିଦେମା? ଇନେ ତ ପରସେଣ୍ଟେଜ ଇନେ ଲାଗିଛେ, ଇନେ ପରସେଣ୍ଟେଜ ଇନେ ଲାଗିଛେ, ଦୁଇଟା ସଂଖ୍ୟା ତ ସେମ୍ ନି ସେ, ଫେର୍ ବି ସେମ୍ କେନ୍ତା ବୋଇଲେ? ମୁଇଁ କାଁ ବୋଲଛେ? ପ୍ରଡକ୍ଟ ସେମ୍ ହେବାର କଥା। ବୋଇଲେ ଇ ଦୁଇଟାର ଗୁଣଫଲ ସମାନ ବାହାରିବାର କଥା, ଇ ଦୁଇଟାର ଗୁଣଫଲ ବି ସମାନ ବାହାରିବାର କଥା। ଶୂନ ମାନକେ ଭୁଲି ଯାଉନ୍, ପରସେଣ୍ଟେଜକେ ବି ଭାବିନୁ ଟିକେ ଭୁଲି ଯାଇଥୁନ୍। 12, 12 ଦୁଣେ 24 ହେସି କି ନି? 8 ତିରି ବି 24 ଏକା। ତ ପ୍ରଡକ୍ଟ ତ ସେମ୍ ଏକା ରହୁଛେ ନା, ତ ଆନ୍ସରରେ କିଛି ଫରକ ନି ପଡ଼େ। ଦେଖମା, ଦେଖୁନ୍, ମୁଇଁ ଭାବନି ଇଟା ଯେ 12%, 12%ର ତ ମୋର୍ ଫ୍ରାକ୍ସନ୍ ଭ୍ୟାଲୁ ମତେ ସୋର୍ ନି ଆସବାର୍। ମୁଇଁ ଇଟାକେ 20% ଭାବି ନେସି, 12କେ ସଂଖ୍ୟା ଭାବି ନେନି। 20% ବୋଇଲେ ମୁଇଁ ଜାନିଛେଁ 1/5 ଲେଖ୍ସନ୍। କିଛି ମତେ ଫରକ ପଡ଼ବା? କିଛି ନି ଫରକ ପଡ଼େ। ଇ ପରସେଣ୍ଟେଜ ଇନେ ଲାଗୁ କିମ୍ବା ଇନେ ଲାଗୁ, କିଛି ଫରକ ନି ପଡ଼େ। ଚାଲ, ଇଟା କରିଦେନା। ତାପରେ ଆଗକେ ଦେଖମା। ଇହାଦେ ଆମେ ଦେଖମା ଇଆଡ଼କେ। 8, 30% ଆମେ ଜାନିଛୁଁ, 8, 3/10, ଇଟା ଆମେ ଜାନିଛୁଁ। ତ ଇହାଦେ ଦେଖମା, 12 ଏକ 12, ଆର୍ ତଲେ ଅଛେ 5, ବୁଝିପାରଲେ? ଇଟାକେ ଦେଖମା, 8 ତିରି 24, ଆର୍ ତଲେ ଅଛେ 10। ତ ଇଟା ସେମ୍ ହଉଛେ କେଁ? ସେମ୍ ହେବା। ଦେଖୁନ୍, ଯଦି ମୁଇଁ 5ରେ କାଟମି, 5ରେ କାଟମି ବେଲେ କେତେ ଯିବା? 5 ଦୁଣେ 10, ଦଶମିକ ଦେନି ବେଲେ ଇନେ ଶୂନଟେ ବଢ଼ିଯିବା ବେଲେ 20 ହେଇଗଲା। 5 ଚାଉ 20, ତ 2.4 ବାହାରଲା। ଇନେ ସେନ୍ତା ଅଲରେଡ଼ି 10 ଅଛେ ବେଲେ ଆପଣମାନେ ଜାନିଥିବେ ଯେ ଡାଇରେକ୍ଟ ସଂଖ୍ୟାକେ ସଂଖ୍ୟା ଲେଖବେ, ତଲେ ଗୁଟେ ଶୂନ ଅଛେ ବେଲେ ଗୁଟେ ସଂଖ୍ୟା ଛାଡ଼ିକି ଦଶମିକ ଇଆଡ଼ୁ। ତ 2.4 ଇନେ ବି, 2.4 ଇନେ ବି। ତ ପ୍ରଡକ୍ଟ ଇନେ ବି ସେମ୍ ରହେଲା କି ନି? 12 ଦୁଣେ 24, 8 ତିରି 24। ପ୍ରଡକ୍ଟ ସେମ୍ ରହୁଥିବାର ତକ୍ ଏକା ଇନେ ଆନ୍ସର କେଭେ ଚେଞ୍ଜ ନି ହୁଏ, ସେମ୍ ବାହାରୁଥିବା ନ। X percent Y ଯାହା, X of Y% ବି ତାହା। ବୋଇଲେ ତାର ଅର୍ଥ ଇ ପରସେଣ୍ଟେଜ ସିଫ୍ଟିଂ ଯେନ୍ନିକେ ହେଇଯାଉ, X ରେ ବି ପରସେଣ୍ଟେଜ ଲାଗିଥଉ କି Y ରେ ଲାଗିଥଉ, ଆପଣମାନକେ ଯେନ୍ନିକେ ସହଜ ହେବା ସେନ୍କେ ସିଫ୍ଟ କରିଦେବେ। ଯେନ୍ତା କି ମତେ 12% ସହଜ ନି ହେଲା, ମୁଇଁ 20%ର ଭ୍ୟାଲୁ ଜାନିଛେଁ, ଫ୍ରାକ୍ସନରେ କେନ୍ତା ଲେଖ୍ସନ୍ ଯେ 20%କେ ଆମେ 1/5 ଲେଖି ପାରସୁଁ। ହେଥିର୍ଲାଗି 12% ଆମେ ପରସେଣ୍ଟେଜ ନି ରଖ୍ନି, ଇ ପରସେଣ୍ଟକେ ଇଟାକେ ଦେଇଦେନି, ବୋଇଲେ ଇ ଗୁଲା ଗୁଲା ସଂଖ୍ୟା ରହିଗଲା, ଇଟାକେ ପରସେଣ୍ଟେଜ ଜାଗାରେ 1/5 ଲେଖିଦେନି। ସେମ୍ ହେନ୍ତା ଆପଣମାନେ ବି କ୍ୱେଶ୍ଚନ୍ ଆଟେମ୍ପ୍ଟ କଲା ବେଲେ କରବେ। ତ ପରସେଣ୍ଟେଜ ଇତାନେ ଲଗଉନ୍ କି ଇତାନେ ଲଗଉନ୍, କିଛି ଫରକ ନି ପଡ଼େ। ହେନ୍ତା ଇଟା ବି 20% ଅଫ୍ 30 ଯାହା, 20 ଅଫ୍ 30% ବି ତାହା। ଇଟା ମାନେ ଆପଣମାନେ ଧ୍ୟାନ ରଖବେ। ଇଟା ଗୁଟେ ଇମ୍ପୋର୍ଟାଣ୍ଟ ପ୍ରପର୍ଟିଜ ହେ, ଟିକେ ଧ୍ୟାନ ରଖିଥିବେ। ଆଉ ଗୁଟେ ଆପଣମାନକେ ଇମ୍ପୋର୍ଟାଣ୍ଟ ଟେବୁଲଟେ ସୋର୍ ରଖବାର ପଡ଼ବା। ସୋର୍ ରଖବାର ପଡ଼ବା ବେଲେ ବୁଝବାର ପଡ଼ବା, ବୁଝି ଗଲେ ବେଲେ ସୋର୍ ଏକା ରହିଯିବା ନ, ହେଥିରେ କିଛି ଅତକା ନି ହୁଏ। ଆପଣମାନେ ଜାନିଛନ୍ ଯେ କୌଣସି ବି ଗୁଟେ ନମ୍ବର ହେଲା ବେଲେ ସେ ନିଜେ ତାର ନିଜେ ନିଜେ ଗୁଟେ 100% ଥିସି। 120, ସେ ନିଜେ ତାର 100%, 280, ସେ ନିଜେ ତାର 100%। ଆମେ କାଣା ଶିଖମା? 120ର ଯଦି ଆପଣମାନେ କିଏ ଗୁଟେ କହିଦେଲା 1% ବାହାର କରିକି ଦିଅ ତ, ଜଲଦି କେନ୍ତା ବାହାର କରବେ? 120ର 10% ବାହାର କରିକି ଦିଅ ତ, 120ର 50% ବାହାର କର ତ, 120ର 200% ବାହାର କର ତ, କେନ୍ତା ବାହାର କରବେ, ହେଟା ଆମେ ଶିଖମା। ଦେଖୁନ୍, 120ର 1% ବାହାର କରବାର ଅଛି। ମୁଇଁ ଏନେ ଡାଇରେକ୍ଟ 120 ଲେଖିନି। 1% ଯେତେବେଲେ ବାହାର କରବେ, ଭୁଜନି ଆଡ଼ୁ, ରାଇଟ୍ ହ୍ୟାଣ୍ଡ ସାଇଡ୍ରୁ 1% ଲାଗି ଦୁଇଟା ସଂଖ୍ୟା ଛାଡ଼ିକରି ଦଶମିକ ଦେଇଦେବେ। ବୁଝିପାରିଲେ? ଇଟା ହେଇଯିବା ଆମର ଆନ୍ସର। ଭୁଜନି ସାଇଡ୍ ଆଡ଼ୁ ଲେଫ୍ଟ ହ୍ୟାଣ୍ଡ ସାଇଡ୍କେ ଦୁଇଟା ସଂଖ୍ୟା ଛାଡ଼ିକରି ଦଶମିକ ଦେଇଦେବେ ବୋଇଲେ 120ର 1% ବାହାରିଗଲା, 1.20 ଆମର ଆନ୍ସର। ହେନ୍ତା 10% ବାହାର କଲେ କେନ୍ତା କରବେ? 120କେ 120 ଲେଖବେ। 10% ବାହାର କଲେ ଭୁଜନି ଆଡ଼ୁ, ରାଇଟ୍ ହ୍ୟାଣ୍ଡ ସାଇଡ୍ ଆଡ଼ୁ ଗୁଟେ ସଂଖ୍ୟା ଛାଡ଼ିକରି ଦଶମିକ ଦେଇଦେବେ, ତାର ଅର୍ଥ ଇନେ ହେଇଯିବା। ବୋଇଲେ 120ର 10% କେତେ? 12.0 ବା 12, 12। ଇହାଦେ କହେବେ ଆପଣମାନେ, ସାର୍, ସବୁ ଏନ୍ତା ଲେଖତେଲ୍ ଯିମୁ କେଁ, ସଂଖ୍ୟାକେ ଆର୍ ଦଶମିକ ମାନେ ଦେତେଲ୍ ଯିମୁ? ନାଇଁ, ହେନ୍ତା ନାଇଁ। ଖାଲି ଇତାର୍ ଲାଗି, 1% ଲାଗି ଆଉ 10% ଲାଗି। 1% ଲାଗି ଆପଣମାନେ ଧ୍ୟାନ ରଖୁନ୍, ରାଇଟ୍ ହ୍ୟାଣ୍ଡ ସାଇଡ୍ରୁ ଦୁଇଟା ସଂଖ୍ୟା ଛାଡ଼ିକରି ଲେଫ୍ଟ ଆଡ଼େ ଦଶମିକ ଦେବେ, ଦୁଇଟା ସଂଖ୍ୟା ଛାଡ଼ିକରି 1%ର ଲାଗି। ଆଉ 10%ର ଲାଗି କେନ୍ତା କର୍ମା? ଗୁଟେ ସଂଖ୍ୟା ଛାଡ଼ିକରି ଦଶମିକ ଦେବେ। ବୋଇଲେ ଇନେ ରାଇଟ୍ ହ୍ୟାଣ୍ଡ ସାଇଡ୍ରୁ ଲେଫ୍ଟ ହ୍ୟାଣ୍ଡ ସାଇଡ୍କେ ଆସବେ, ଇଆଡ଼ୁ ଏନ୍ତା କରି ଇଆଡ଼କେ ଆସତେ ଯିବେ, ଗୁଟେ ସଂଖ୍ୟା ଛାଡ଼ିକରି ଲେଫ୍ଟ ହ୍ୟାଣ୍ଡ ସାଇଡ୍ ଆଡ଼େ ଦଶମିକଟେ ଦେଇଦେବେ, ବୋଇଲେ ଆପଣମାନଙ୍କର 10% ବାହାରି ଯାଏ, ଯେକୌଣସି ସଂଖ୍ୟା ଥାଉ। ଇନେ ଯେଡ଼େ ସଂଖ୍ୟା ବି ଥାଉ, ଗୁଟେ ସଂଖ୍ୟା ଛାଡ଼ିକରି ଦଶମିକ ଦେଇଦେଲେ ବୋଇଲେ ହେଟା ତାର ଅର୍ଥ 10%। ଦୁଇଟା ସଂଖ୍ୟା ଛାଡ଼ିକରି ଲେଫ୍ଟ ଆଡ଼େ ଯଦି ଦଶମିକ ଦେଇଦେଲେ ହେଟା ତାର 1%, ସେହି ସଂଖ୍ୟାର 1%, 10% ହେନ୍ତା ବାହାରୁଛେ। ଇହାଦେ କହେବେ, ସାର୍, 50% କେନ୍ତା? 50% କେନ୍ତା? ଆପଣମାନେ ଶିଖେଇଥିନି, ଟିକେ ସୋର୍ କରୁନ୍ ତ ପରସେଣ୍ଟେଜର ଚାର୍ଟ ତିନ୍। 50% ବେଲେ 1/2, ଯେନ୍ଟା କି ଆମେ କହେସୁଁ ଅଧା। 120ର ଅଧା କେତେ ହେବା? ଆପଣମାନେ ଦିମାଗରେ କରିପାରବେ ଆରାମସେ। 120ର ଅଧା କେତେ? 60, 60 ହେସି। 60 60 120 ହେସି କି ନି? ତ 120ର ଅଧା ହେଇଯିବା 60। ଇହାଦେ କହେବେ, ସାର୍, 200% କେନ୍ତା ବାହାର କର୍ମା? ମୁଇଁ ଆପଣମାନକେ ସୋର୍ କର କହିଥିନି ଯେ 50%କେ ଅଧା, 200%କେ କେତେ ଗୁଣା ବୋଲି କହିଥିନି? ସୋର୍ ଲାଗୁଛେ ଇହାଦେ? ଦୁଇ ଗୁଣା, ଇଟା କାମ ଦେବା। ଇନା 300% ଥାଉ, 400% ଥାଉ, 800% ଥାଉ, 1100% ଥାଉ, କିଛି ମତଲବ ନାଇଁ। ସେତେ ଗୁଣା ଖାଲି ହେତେ ଯିବା। 800% ଆଠ ଗୁଣା, 1100% 11 ଗୁଣା, 200% ଦୁଇ ଗୁଣା, ବୋଇଲେ ସେ ସଂଖ୍ୟାର ଦୁଇ ଗୁଣା କରିଦେବେ, ସରିଗଲା। 120ର ଦୁଇ ଗୁଣା କରବେ ବେଲେ କେତେ ହେବା? 12 ଦୁଣେ 24, ବୋଇଲେ 240। ବୁଝିପାରିଲେ ଇହାଦେ ତାର ବ୍ୟବହାର କେନ୍ତା କେନ୍ତା ହଉଛେ ଯେ? 1% ଦୁଇଟା ସଂଖ୍ୟା ଛାଡ଼ିକରି ଡେବ୍ରି ଆଡ଼େ ଦଶମିକ ଦେଇଦେବେ। 10% ଇ ସଂଖ୍ୟାର ଗୁଟେ ସଂଖ୍ୟା ଛାଡ଼ିକରି ଡେବ୍ରି ଆଡ଼େ ଦଶମିକ ଦେଇଦେବେ, ବେସ୍ ଆନ୍ସର। 120ର 50%, ତାର ଅଧା, ମୁଇଁ ଆପଣମାନେ କହିଛେ କାଣା? ଅଧା। 120ର ଅଧା 60। 200%, 120ର 200% ବାହାର କରବାର ଅଛି, ତାର ଦୁଇ ଗୁଣା କରିଦଉନ୍। 200% ବାହାର କରବାର ଦରକାର ନାଇନ, ତାର ଦୁଇ ଗୁଣା କରିଦଉନ୍। ତ 120ର ଦୁଇ ଗୁଣା କେତେ? 240। 120 ଦୁଣେ, ବା ଯଦି ହେନ୍ତା ନି ଜାନଛନ୍, ଶୂନକେ ଟିକେ ଏନ୍ତା ମୁଜି ଦେବେ, 12 ଦୁଣେ 24, ଶୂନଟେ ସେନେ ଲଗେଇଦେଲେ ବେଲେ ଆନ୍ସର। ହେନ୍ତା ଦେଖମା, 280। 280କେ 280 ଲେଖବେ। 1% ବେଲେ ଆପଣମାନକେ ମୁଇଁ କହିଛେଁ ଯେ ଦୁଇଟା ସଂଖ୍ୟା ଛାଡ଼ିକରି ଲେଫ୍ଟ ଆଡ଼େ ଦଶମିକ ବସାବେ, ତ ଇନେ ବସେଇଦେବେ। 2.80 ହେଇଯିବା ଆମର ଆନ୍ସର। 280ର 1% ବାହାର କରୁନ୍ ବେଲେ 2.80। 10% ବାହାର କରୁନ୍ ବେଲେ, 280ର 10% ବାହାର କରବାର ଅଛି ବେଲେ କାଣା? 280କେ 280 ଲେଖବେ, ଗୁଟେ ସଂଖ୍ୟା ଛାଡ଼ିକରି ଦଶମିକ ଲଗାବେ ଲେଫ୍ଟ ଆଡ଼େ। ଦେଖୁନ୍, ଭୁଜନି ସାଇଡ୍ ଆଡ଼ୁ ଲେଫ୍ଟ ଆଡ଼େ ଗୁଟେ ସଂଖ୍ୟା ଛାଡ଼ିକରି ଦଶମିକ ଲଗେଇଦେବେ, 10%। ବୋଲେ 280ର 10% କେତେ? 28। 280ର 50%, 50% ବେଲେ କାଣା? ଇହାଦେ ଜଷ୍ଟ କହିଛେଁ, ଅଧା। ଅଧା କରବେ। ଇତାର ଅଧା ଯଦି କର୍ମା, 200ର ଅଧା କରବେ ବେଲେ କେତେ? 100। 80ର ଅଧା କରବେ ବେଲେ କେତେ? 40। ବୋଲେ କେତେ? 140। 14 ଦୁଣେ 28, ହେନ୍ତା ବି ହେଇପାରସି। 200% ବାହାର କରବାର ଅଛି ବେଲେ କାଣା? ଦୁଇ ଗୁଣା। ଆପଣମାନେ କାଣା କହିଛେଁ? 200% ବେଲେ ଦୁଇ ଗୁଣା କରବେ। ତ 28 ଦୁଣେ ଆପଣମାନେ ଜାଣିଛନ୍ 56 ହେସି। 28 ଦୁଣେ 56। ମତେ ଶୂନଟେ ଖାଲି ବସାବାର ଅଛି। 560 ମୋର ଆନ୍ସର। ଦେଖୁନ୍, ବହୁତ ଜଲଦି ଜଲଦି ଆପଣମାନେ ଏନ୍ତା କାଉଣ୍ଟ କରିପାରବେ। ସେମ୍ ଏନ୍ତା ଇନେ ବି କର୍ମା, 360କେ 360 ରଖମା। 1%ର ଅର୍ଥ ଦୁଇଟା ସଂଖ୍ୟା ଛାଡ଼ିକରି ଦଶମିକ ମତେ ଲଗାବାର ଅଛି, ଇନେ ଲଗେଇଦେମି। 3.60 ହେଇଯିବା ମୋର 1%, 360ର 1% 3.60। 10%, 360କେ 360 ଲେଖମି, ଗୁଟେ ସଂଖ୍ୟା ଛାଡ଼ିକରି ଖାଲି ଦଶମିକ ଦେମି। 36। ବଲେ 360ର 10% 36, ମୋର ଆନ୍ସର। 50% ବଲେ ତାର ଅଧା, 360ର ଅଧା କେତେ? 180। 18 ଦୁଣେ 36 ହେସି, ଆପଣମାନେ ଜାନିଛନ୍ ବେସ୍ ତାରାଟା। 200%, 360ର 200%। ଶୂନକେ ଭୁଲି ଯାଇଥୁନ୍। କାଲକୁଲେସନ୍ କଲା ବେଲେ ଶୂନକେ ଟିକେ ଆଭଏଡ୍ କରବେ। ଖାଲି 36 ଅଛେ ଭାବ, 36ର ଦୁଇ ଗୁଣା ବଲେ ଦୁଇ ଗୁଣନ କର, 36 ଦୁଣେ 72। ଇନା ଖାଲି 72 ଲେଖିଦେବେ ଆଉ ଶୂନଟେ ବସେଇ ଦେଲେ ହେଲେ ଆନ୍ସର। 360ର 200% ପାରେ କି ଆନ୍ସର 720। 500, 500ର 1% ବାହାର କର୍ମା। ଦୁଇଟା ସଂଖ୍ୟା ଛାଡ଼ିକରି ଦଶମିକ ଦେବାର ଅଛି। 5, 500ର 1% 5। 10% ବାହାର କରାଅଛେ, 500 ଲେଖିଲେ ଗୁଟେ ସଂଖ୍ୟା ଛାଡ଼ିକରି ଦଶମିକ। 500ର 10% କେତେ? 50। 500ର ଅଧା କେତେ? ଆପଣମାନେ ଜାଣିଥିବେ, 250। 500ର 200% ବଲେ 500ର ଦୁଇ ଗୁଣା ବଲେ 1000। ସେମ୍ ଏନ୍ତା 1000, 1000ର 1% ବାହାର କରବେ। ଆପଣମାନେ ତ ଶିଖି ଯାଇଥିବେ ନା, ଇଟା କମେଣ୍ଟ କରବେ। ଇଟା ଆପଣମାନେ କମେଣ୍ଟ କରବେ, ମୁଇଁ ଡାଇରେକ୍ଟ ଲେଖି ଦଉଛେଁ। ଆପଣମାନେ ଇଟା କମେଣ୍ଟରେ କହେବେ ଯେ ତାର ଆନ୍ସର କାଣା କାଣା ହଉଛେ ଯେ ଆମକେ ଜାନବାର ଅଛି ନା, ଆପଣମାନେ ପ୍ରାକ୍ଟିସ କରୁଛନ୍ କି ନି ଯେ, କି ଆଲର୍ଟ ଅଛନ୍ କି ନି କ୍ଲାସ୍ର ଲାଗି ଯେ। ତ 1000ର 1% ବାହାର କରିକରି ଦେବେ, 1000ର 10% ବାହାର କରିକରି ଦେବେ, 1000ର 50% ବାହାର କରବେ ଆପଣମାନେ, 1000ର 200% ଆପଣମାନେ ବାହାର କରବେ। ଆଶା କରୁଛେଁ ଯେ ଆପଣମାନକେ ଆମର ବେସିକ୍ କ୍ଲାସ୍ ବହୁତ ପସନ୍ଦ ଲାଗିଥିବା। ଯଦି ପସନ୍ଦ ଲାଗଲା ବଲେ ଆପଣମାନଙ୍କର ସାଙ୍ଗମାନକେ ନିକେ ସେୟାର କରୁନ୍, ଆପଣମାନେ ଲାଇକ୍ କରୁନ୍ ଆଉ ସବସ୍କ୍ରାଇବ୍ କରବାର ବିଲକୁଲ ନି ଭୁଲବେ। ଆର୍ ଆପଣମାନଙ୍କର ରେଗୁଲାର କ୍ଲାସ୍ ଆରମ୍ଭ ହେଇଗଲା, ଫେବୃଆରୀ 1 ତାରିଖରୁ ଆପଣମାନଙ୍କର ଡେଲି କ୍ଲାସ୍ ଆରମ୍ଭ ହେବା। ଆଜି ମ୍ୟାଥ୍ ହେଇଛେ ବଲେ କାଲି ରିଜନିଂ ହେବା, ତାର ଦିନେ ଫେର୍ ମ୍ୟାଥ୍ ହେବା, ଫେର୍ ରିଜନିଂ, ଏନ୍ତା କଣ୍ଟିନ୍ୟୁ ଚାଲିଥିବା। ତ ଆପଣମାନେ ଦେଖୁନ୍, ଇଟା ମୁଇଁ ଯେନ୍ଟା କହିଛେଁ, ଆପଣମାନେ କମେଣ୍ଟରେ ସିଓର କହେବେ ଇତାର ଆନ୍ସର ମାନେ। ତ ପ୍ରାକ୍ଟିସ କରୁଛନ୍ ବୋଲିକରି ଆପଣମାନକେ ଆମେ ଜାନି ପାରମୁ ଯେ ଆପଣମାନେ ଠିକ୍ ଆଲର୍ଟ ଅଛନ୍ କ୍ଲାସ୍ର ଲାଗି ବୋଲିକରି। ତ thank you everyone.